ହାଏ, ସମସ୍ତଙ୍କୁ ମୋର୍ ଜୁହାର୍, ଜୟ ମା ସମଲେଇ। ଆଜ୍ ମୁଇଁ ଆପଣମାନକର୍ ଲାଗି ଆନିକରି ଆଇଛେଁ ବେଗନ୍ ଭଜାର ଗୁଟେ ବହୁତ ବଢ଼ିଆ ରେସିପି। ତ ଚାଲୁନ୍ ଦେଖମା ଆମେ ଫୁଲ୍ ରେସିପି ଭିଡ଼ିଓ। ଇଟା ରହିଛେ ଆମର୍ ଅରୁଆ ଚଉଲ୍ ବଟା, ତାର୍ ସାଙ୍ଗେ ଅଛି ଆମର୍ ଜିରା ଗୁଣ୍ଡ, ଧନିଆ ଗୁଣ୍ଡ, ହଲ୍ଦି ଗୁଣ୍ଡ ଆଉ ନୁନ୍। ତ ଇ ସବୁକେ ମିକ୍ସ କରିଦେମା ଭଲସେ, ବେଶୀ ବହଲା ନି କି ବେଶୀ ପାନିଆ ନି, ତାର୍ ବତରେ ବତରେ। ଆର୍ ବେଗନ୍କେ ଛୋଟ୍ ଛୋଟ୍ କରି କାଟିକରି ଆମେ ତାୱାରେ ଗୁଟେ ଗୁଟେ କରି, ଗୁଟେ ଗୁଟେ କରି ସବୁ ଦେଇଦେମା। ଆରୁ ଢାପିଦେମା ଟିକେ। ଢାପି ଦେଲେ ଦୁହି ଆଡ଼ୁ ଭଲସେ ସିଝି ପାରବା। ତ ଫିର୍ ଓଡ଼େଇ କରି ଲେହେଟେଇ ଦେମା ଏଟାକେ। ଲେହେଟେଇ ଦେଲେ ଭଲ୍ ହେବା, ଇଆଡ଼େ ବି ସିଝିଯିବା, ସିଆଡ଼େ ବି ସିଝିଯିବା ଦୁହି ଆଡ଼େ, ନାହେଲେ କେରିଆ ହେଇଯାଏସି। ତ ଆପଣମାନେ ଏନ୍ତା ବେଗନ୍ ଭଜା ପସନ୍ଦ କରସନ୍ କି ନି? ଯଦି ପସନ୍ଦ ନି କରନ୍, ଏନ୍ତା ଥରେ ଜରୁର୍ ଟ୍ରାଏ କରି କରି ଖେଇ ଦେଖିବେ, ବହୁତ ଭଲ୍ ଲାଗ୍ସି ଇଟା। ଆର୍ ଅସଲ୍ କଥା ହଉଛେ ଇଟା ବହୁତ କମ୍ ଟାଇମ୍ ଥି ଭଜା ହେଇଯାଏସି, ବେଶୀ ଟାଇମ୍ ବି ନି ଲାଗେ। ତ ଆପଣମାନେ ଥରେ ଜରୁର୍ ଟ୍ରାଏ କରବେ ଏନ୍ତା, ଦେଖିବେ, ଥାଲି ଜାଗାରେ ଦି ଥାଲି ଭାତ୍ ଖେଇବେ। ପଖାଲ୍ ଭାତରେ ବି ଖେଇ ପାରବେ, ବାସିରେ ବି ଖେଇ ପାରବେ, ଏଟା ବହୁତ ଜଲ୍ଦି ହେଇଯାଏସି। ତ ଆମର୍ ବେଗନ୍ ଭଜା ହେଇଗଲା ରେଡ଼ି। ଆପଣମାନକେ ମୋର୍ ଭିଡ଼ିଓ କେନ୍ତା ଲାଗଲା, ଭଲ୍ ଲାଗଲା କି ନି? ଯଦି ଭଲ୍ ଲାଗଲା ବେଲେ ଲାଇକ୍, ସବସ୍କ୍ରାଇବ୍ କରବାର୍ ନି ଭୁଲବେ।